ଶଲା ଝୁମରା ବଟିକା ଖେଲେ ଯେନ୍ତା ଝୁମରା ନି ଲାଗେ, ଇ ବହି ଧରବୁ ବେଲେ ତାର୍ ନୁ ଗଲେ ଜହ ଝୁମରା ଲାଗୁଛେ। କାଁ କରବୁ ମୁଇଁ ଯେ? ଖେଲ୍ ଦେଖଉଛେ ଗା ବୁଆ, କାଁ କରି ହେଲେ ନି ଦେଖାବା? ପରୀକ୍ଷା ଦେଇଥିଲେ 30% ଗଲେ ନି ଏନ୍ତା 72% ହେଇଛେ। ପାରି ହେ ଭାଇ ତାକେ, ଛାଡ଼, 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 ଇତିର୍ କଥା ଭାବି କରି ଅନ୍ୟାନ୍ୟ ଖେତ୍କେ ଯାଏସି ରେ ଭାଇ, ମୋର୍ ବୁଆ ନେଲେ ହାନି ନେବା ମତେ। କାଣା ବୁଆ? ଆଇଥିଲି ଇଆଡ଼କେ ଖେତ୍ ଖଲାରେ ବୁଆରେ। ନି ଦେଖୁଛ, ଏଇଟା ପିଲାମାନେ ଚାଷ୍ ବାସ୍ କରୁଛନ୍ ବେଲେ ଏଇଟା ଆଇଥିଲି, ଏଇଟା ଫଲ୍ ଯୁଡ଼େ, କମଲା ଫଲ୍ ଯୁଡ଼େ ପାଇଲି ରେ ବୁଆ। କାଣା ଗାନା ବଜଉଛୁ? ହଁ, ଇଟା କାଣା ଗାନା ବଜଉଛୁ ବୋ? ଗାନା ବାଜନା ମୁଇଁ ଯେନ୍ ସମୟାକେ ଚନ୍ଦ୍ରସେନା ବାହାରୁଥିଲି। ହଁ। ଗାନା ବୋଧେ ଶୁଣ୍, ବନ୍ଦ କରେ ଗାନା, ଇଟା କାଣା କରୁଛୁ? ଆଗର ଗାନା ବୋଧେ ଶୁଣ୍ ମୋରଟା। ହଁ। କହ ନନୀ ରେ, ଘରେ କେଉଁ ପୁରୁଷ ରେ, କେଉଁ ପୁରୁଷ, କହ ନନୀ ରେ। ହଁ। ବେଟାକେ ଜୀବନେ ନ ମାରି, ପରାଣେ ନ ମାରି, ଆତ୍ମାକୁ ତାହାର କରି ବିଧ୍ୱଂସ, କହ ନନୀ ରେ। ଘରେ କେଉଁ ପୁରୁଷ ରେ, କେଉଁ ପୁରୁଷ, କହ ନନୀ ରେ। ମୁଇଁ ଚନ୍ଦ୍ରସେନା ବାହାରୁଥିଲି କି ଯେନ୍ ସୋର୍ ମାନେ ପକେଁ, ବୁଢ଼ା ହେଲିନ ରେ ବୁଆ। କାଁ କରବୁ ନେ ହେଲେ? ହଁ। ଇନ୍ତା ଫୋନ୍ କାମ୍ ଦେବା କାଏଁ ବୋ? ଇଟା କାଣା ବୋ? सावन के महीने पवन करे सो, ଏନ୍ତାଟା ଆମେ ମାନେ ଶୁନମୁ? ବନ୍ଦ କର, ବନ୍ଦ କର ରେ ବୁଆ। କାଁ ପୁତୁରା? ହଁ। ହେଁ, ବାବା ଜୁହାର। ହଁ, ଆର୍ କେବେ ସିନା ଆସ୍ଲ ବାବୁ ତୁମେ, ଆର୍ କାଣା ସବୁ ଭଲ୍ ଭଲ୍? ହଁ, 8 ଦିନ ହେଇଗଲାନ ଯେ ଫଲ୍ ଫୁଲା ବରକସ୍ ହଉଛେ ବାଗିର୍ ଲାଗୁଛେ। ହଁ, ଇଟା ଫଲ୍ ପିଲା, ଇଟା ଛୁଆମାନଙ୍କର ଲାଗି ଯୁଡ଼େ ତୁଲିଛେଁ ରେ ବୁଆ, କମଲା ଗଛ୍ ମାନେ ଅଛେ ଖେତେ କଲେ। ଆମର୍ କଥା କାଣା କହବ, ପରା ଲୋକ୍ ଯେତେବେଲେ ଦେଖବ ବେଙ୍ଗଲୋର ଟାଉନ୍ ଟୁନା ବୁଲୁଛୁ, ତମେ କାଣା ଗାଁ ଗହଲି ନ ତମର ଆର୍ କାଣା? କାଣା ହଉଛେ ରେ ବାବୁ କହେମି? ହଁ। ଆଜକାଲି ପଢ଼ାତି, ହଁ। ଯତ୍ ପଢ଼ା ତତ୍ ବେଡ଼ା ବୋଲଛେ। ଯାହା ପଢ଼ଲେ ହେଲେ କାଁ କରବ? ବୁଝଛ କି ନି? ହଁ। ବୁଦ୍ଧି ବିବେକ ଯଦି ଟ୍ରେନିଂ ନି ହେଲା, ହଁ। କିଛି ଜାନି ନି ପାରବା। ବିନା ଟ୍ରେନିଂରେ ପଢ଼ା କିଛି କରି ନି ପାରବା ରେ ବୁଆ। ତମେ କହୁଛ ପଢ଼ୁଛ ବୋଲିକିରି, କିନ୍ତୁ ଆଜକାଲି ଲୋକ୍ କାଣା କରୁଛନ୍ ଜାନିଛ? ହଁ। ମୋର୍ କଲସି ଚାନ୍ଦା, ଛାଞ୍ଚୁଡ଼ି ଚାନ୍ଦା, ଏନ୍ତା ଧନ୍ଦା ଲଗେଇଛନ୍। ଆର୍ ପ୍ୟାଣ୍ଟ ସାର୍ଟ କୋଟ୍ ହିସାବେ ଆମେ କଲେଜ ପଢ଼ୁଛେ ବୋଲିକିରି ଘରେ ମା ବୁଆନୁ ପଇସା ପତର ଧାନ୍ ଚାଉଲ୍ ବିକି ଭାଙ୍ଗି ନେଇ ଯାଉଛନ୍। ଆର୍ ସେମାନେ କାଣା କରୁଛନ୍ ଜାନିଛ? ହଁ। କାହିଁର୍ ପାଠ ପଢ଼ତେ? ହଁ। ସେମାନେ ଫୋନ୍ ଗୁଟେ ଧରିକିରି, "ହେଲୋ, ତମେ ଗାଧଲନ? ତମେ ଖାଇଲନ? ତମେ ପଢ଼ି ଯିବାର୍ ଲାଗି ବାହାରଲନ?" ବୋଲିକିରି ଯେନ୍ ସମୟକେ କହୁଛନ୍, ଏନ୍ତା ପାଠ ଯଦି ପଢ଼ବା ପୁଅ, ବୁଆ ହେଲାନ। ଯେ ମତେ ବିଲେ ସେଟା ହେନ୍ତା ଭାବି ନେବ କେଁ ସେଟା? ଯଦି ହେନ୍ତା କରବ ବେଲେ ବୁଆ, ତମେ ପିତେ ପଡ଼ି ଯିବାନି ତମର ବୁଆ। ମୋର୍ କଥା କହେସ କେଁ ବାବା, ମୁଇଁ ତ ସାରା ଭାରତ ବୁଲି ଆଇଲି ନ। ଭଲ୍ ଭାବେ ପଢ଼, ମନୁଷ୍ୟଟେ ହେଲେ ତୁଇ ଭଲ୍ ହେ ବାବୁ। ଇ ଜୀବ ଜଗତ ଭିତରେ ତୋତେ ଆଜ୍ଞା ଆଜ୍ଞା ବୋଲିକି ଲୋକ୍ ସମ୍ମାନ ପାଇବୁ। ତୁମେ କାଣା ଜାନବ ବାବା, ମୁଇଁ ପରେ ସାରା ଭାରତ ବୁଲି ଆଇଲି ନ ହୋ। ଆର୍ ଏନ୍ତା ପଢ଼ା ପଢ଼ୁଛନ୍ ଯେ ପ୍ରେମ ଟ୍ରେନିଂ କଲା, ମତଲବ ପଢ଼ା ଯଦି ପଢ଼ି ନେବୁ ଫୁନେ ରେ ବୁଆ ଭାସି ଗଲୁ। ମୁଇଁ ବୁଢ଼ା ଲୋକ୍ ଟିକେ କାଁ ହେଲା ସେ ଅବନୀର ଗୁଣା ମେତାଲ ରେ ବୁଆ ଟିକେ କହି ନଉଛେ, ମତେ ଟିକେ ରାଗି ଶୁନି ହେବୁ। ବିଲକୁଲ, ଆଜକାଲି ପଢ଼ା ଏନ୍ତା ହେ ବଲ। ହଁ, ହଁ, ଆଜକାଲି ପଢ଼ା ଯତ୍ ପଢ଼ା ତତ୍ ବେଡ଼ା। ହେଁ? ବୁଝଲ? ହଁ। ପାଠ ପଢ଼ଲା କାରବୁ, ବିନ୍ ଟ୍ରେନିଂ ଥି କାମ କରି ନି ଯାଏ। ଟ୍ରେନିଂ ଫେର୍ 6 ମାସ ବର୍ଷେ ହେବା, ହଁ। ତାରପରେ ଯାଇକି ସୋର୍ ପାଉଛି। ଆରେ ସୁଖା ସୁଖା କିଛି ନି ହୁଏ ବଲ। କିଛି ନୁହେଁ, ପଢ଼ି ନେଲେ ଗାଏ ଚରେଇ ନି ଜାନବା। ଝାଡ଼ି ନେବା, ପଖନ ବେଲେ ଗାଏ ଚଟୁଆ ଦେଖିବା ପାଇଁ ନେଲେ ଗାଏ ଗୋଡ଼ ଭାଙ୍ଗି ଯିବା ଖରା। ବୁଝଲ? ଓହୋ, ଓହୋ, ବାବା, ତମେ କେତନି ଜିନିଷ ଶିଖିଛ ହୋ? କେତନି, କେତନି। ଆଜକାଲି ହେଡ଼ମାଷ୍ଟର ତ ତମକୁ ନି ପାରେ। ଶୁନ ତ ରେ ବୁଆ, ଇହାଦେ ଆସିକରି ବୟସ 60-70 ହେଲାନ। ହଁ। ବୁଝ, ବଲ ବବୁ ଆଜି ନି ଯିବା। ହଁ। ବେଲେ ଏନ୍ତା କିସମର ତାର ମାନେ ଏଇ ସଂସାର ଭିତରେ କବି ମାନେ ଅଛନ୍ ଯେ ଗାନା ବାଜନା ସବୁ କଥା କେ ଅଛେ। ବୟଲ ବୟସ ଗଲା ବେଲକେ କେନ୍ କିସମର ଗାନା ମାନେ ଭଗବାନ କରିଥିଲେ। ହଁ। କେନ୍ ଗାନା ଗାଇଥିଲେ ଜାଣିଛ? ହଁ। ବୟସ 60-70 ହେଲାଣି ମୋର, ସଜନୀ ଗୋ ହେଲାଣି ମୋର। ଦାନ୍ତ ଝଡ଼ି ବାଳ ପାଚିଲା ଲୋ, ଲୁଚିଲା ଛାଲ। ଡଙ୍ଗା ନେଇ ପାରେ ନ ବାହି ସଜନୀ ଗୋ। ଫେରି ଯାରେ ଗୋ ପର ଗୋଇ ସଜନୀ ଗୋ। ଏନ୍ତା ଗାନା ବାଜନା ମାନେ ସଂସାର ଭିତରେ ଆମେ ବୁଢ଼ା ହେଲେ ବି ଜାନିଛୁ ରେ ବୁଆ, ଆମକୁ ଧାରା ବତା ନି ଲାଗେ। ଆଚ୍ଛା ବାବୁ, ତମେ ତ ବେଶୀ ପଢ଼ିଛ। ହଁ। ବିଏ ବିଡି କରିଛ। ହଁ, ହଁ, ହଁ। ହଁ, ମୋର୍ ଗୁଟେ କ୍ୱେଶ୍ଚନ୍ ଟେ ମୁଇଁ କହେମି। ହଁ। ତମେ ଗୁଟେ ଆନ୍ସର୍ ଟେ ଦେବ। ଫସି ଗଲି ରେ ବେଟା, ବୁଢ଼ା ମତେ ପ୍ରଶ୍ନ ପଚରାଲାନ। ଗରବୁଡ଼ି ଆଁଠେ ପେନ୍। ଯେନ୍ତା ହଉ ବୁଢ଼ାନୁ ବୁଚିଡ଼ବାର୍ କେ ପଡ଼ବା। କ୍ୱେଶ୍ଚନ୍ ର ଆନ୍ସର୍ ବୋଲଛ? ଆନ୍ସର କାର୍ଡ ଦେ। ଓ ସାପ୍, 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 ସାପ୍। ଏ ବାବା, ସାପ୍, ସାପ୍। ସାପ୍, ସାପ୍ ବୋଲୁଛେ, କେନ୍ ଗଲା ସେନେ? ସାପ୍ ସୁମା କିଛି ନାଇନ ଯେ ବୁଆ। ଏଇଠି ସାପ୍ ରେ ବୁଆ, ବବା, ସାପ୍ ସୁମା ତ କିଛି ନାଇନ। ବଢ଼େ ପଢ଼ା ହେ, ବାକି ଠକ୍ ହେ। ଓହୋ, ଇଏ ବଢ଼ିଆ ଉତ୍ପତିଆ ହେ ହୋ। ଇଏ ମହା ଉତ୍ପତିଆ ପିଲାଟିଏ ହେ, ହେଥିର୍ ଲାଗି ଫସୁଆଲ ହେ। ଉତ୍ପାତ ହେଇକରି ଖାଲି ଫସୁଆଲ କାମ ହେଇକରି। ଛାଡ଼, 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 ଯାଉଁ, ଯାଉଁ ରେ ବୁଆ, ଯାଉଁ। କେହିର୍ ସାପ୍ ବାହାରତା। ବୁଢ଼ା ମତେ ପ୍ରଶ୍ନ ପଚରାଲା ଯେ, ହେତାକେ ଲାଲଟିନ୍ ଦେଖେଇ କରି ଦିନର୍ ଦୁଇପହରେ ପଲେଇ ଆଇଲି। ଆର୍ ତୁମେ ମତେ ଭାବୁଥିବ ନା, ପିଲାଟା କିଛି ପାଠ୍ ସାଠ୍ ନି ଜାନେ, ହେଥିର୍ ଲାଗି ବୁଢ଼ାକେ ଠକି କରି ପଲେଇ ଆଇଲା ବୋଲି। ମୁଇଁ ହେଲେ କାଁ କରମି, କରୋନା ଲକଡାଉନ ଲାଗି ମୁଡ଼୍ ଭିତରର୍ ସବୁ ପାଠ୍ ତ ଜାଗୁଡ଼ୁ ଗୁଡ଼ୁ ମାମ୍ ମାମ୍ ହେଇଗଲାନ। ଆନ୍ସର କେନ୍ ଆଡ଼ୁ ଦେମି? ସରକାର ପାସ୍ ନେ କରେଲା, ସଥର ପାଠ୍ ଆର୍ ମୋର୍ ମୁଡ଼୍ ଭିତରେ ଥୁଡ଼େ ନ ଅଛେ, ସବୁ ତ। ଛାଡ଼, ଛାଡ଼, ଖରାପ ନି ଭାବ। ଗୁଟେ କଥା କହୁଛେଁ ଶୁନ, ଚ୍ୟାନେଲକେ ସବସ୍କ୍ରାଇବ ଟିକେ କରିନେବ ଆର୍ ଭିଡିଓକେ ଲାଇକ୍ ଟେ କେଞ୍ଚି ନେବ। ରହୁଛେଁ। ଜୁହାର, ଜୁହାର।